ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ ଦୋସ୍ତ, ଆର୍ ସମସ୍ତେ କେନ୍ତା ଅଛ? ଏବେ ଆମେ ଚା ବସାବାର୍ ଲାଗି ଯାଉଛୁଁ। ଦେଖି ପାରୁଥିବ, ଏଟା ଆମର୍ ଘରର ସିଷ୍ଟମ୍ ଏନ୍ତା ଅଛେ। ଆଉ ଚା ବି ବସେଇ ଦେଇ ସାରଲି ନେ ଗ୍ୟାସ୍ ନା। ଆଉ ଚା ପତି ଏଟା ଅନ ସବୁ କିଛି ଡାଲବାର୍ ପଡ଼ବା। ସବୁ ଅଲରେଡ଼ି ଡାଲି ଦେଲି ନା। ଆଉ ଚାଲ ଏବେ ଦେଖ ଆମର୍ ଘରର୍ ଭିଉ ଟିକେ କେନ୍ତା ଅଛେ। ଗରିବ୍ ଲୋକ୍ ଭାଇ, ଛୋଟ୍ କୁରିଆ ଏ। ଫାଇନାଲି ଚା ତ ରେଡ଼ି ହେଇଗଲା। ଏବେ ଚାଲ ଚା ପିମା। ଚା କେ ଆଗେ ଗିନା ନା ଡାଲି ଦେସି, ଆଉ ତାପରେ ଜାଣା ହେବା ଦେଖାଯିବା। ଆଉ ଜାଣିଛ ଭାଇ, ଆମର୍ ଗରିବ୍ ଲୋକର୍ ଚା ତ ବୋଲେ ଲାଲ୍ ଚା ନା ଆମର୍ ଫେଭରାଇଟ୍। ଗୋରସ୍ ଚା ପିଇବା ତ ଔକାତ୍ ନାଇଁ ନା, ଏଥିର୍ ପାଇଁ ଲାଲ୍ ଚା ଏକା ଆମର୍ ଔକାତ୍ ଅଛେ। ଆଉ କାଣା କହେମି ଭାଇ, ଏବେ ଚାଲ ଇ ଚା କେ ନେଇକରି ଆମର୍ ମ୍ୟାଡ଼ାମ୍ କେ ଦେମା ଗୁଟେ ଗିନା, ଆର୍ ଆମେ ପିମା ଗୁଟେ ଗିନା। ଆର୍ ମ୍ୟାଡ଼ାମ୍ କହୁଛନ୍ ଯେ ନେକେ ଏତ୍କି ଚା ମୁଇଁ ପିଇ ପାରବି କେଁ ବୋଲୁଛନ୍। ମୁଇଁ କହେଲି ନେକେ ପିଇ ଦିଅ ନ, ବସରା ଢେକାର୍ ଫିକ୍ ମୁତା କେଁ। ତ ଲିଆ ଦୁଟେ ଆନ ବେଲାକେ ଏଇଟା ଆମର୍ ଛୋଟ୍ ଡବା ଗୁଟେ ବନେଇଛୁଁ ଲିଆ ରଖବାର୍ ଲାଗି। ତ ସେ ଡବାକେ ନେଇକରି ଗଲି ଆଉ ସେନେ ରଖିଦେଇକରି ଏବେ ମୋର୍ ଚା ଆଣି ଆସିଛେଁ, ଗୁଟେ ଗିନାର୍ ଚା। ଆଉ ଦେଖି ପାରୁଥିବ କେନ୍ତା ଲାଲ୍ ଚା ଲାଲେ ଲାଲ୍ ଦିଶୁଛେ ଭାଇ, ଆର୍ କାଣା କହେମି। ଚାଲ ଏବେ ପାଣି ଟିକେ ପିଇ ଦେସି ଯେ ଭଲ୍ ଲାଗ୍ବା, କାହିଁକିନା ଚା ପିଇବା ପୂର୍ବରୁ ନେଖେ ତାର୍ ଆଗେ ପାଣି ପିଇଲେ ଭଲ୍ ଏ ଶରୀର୍ ଲାଗି ବି, ନେଲେ ଗରମ୍ ଜିନିଷ୍ ଡାଇରେକ୍ଟ ପଲେଇ ଗଲେ ଭଲ୍ ନି ସେ ହେ। ତ ଚାଲ ଏବେ ନେଖେ ପାଣି ବୋତଲ୍ ରଖି ଦେଇକରି ଯାଇକରି ଚା କେ ଟିକେ ପିମା। ଆଉ ଦେଖି ପାରୁଥିବା ଆମର୍ ଘରର୍ ଭିଉ ବି ଟିକେ କେନ୍ତା। ଆର୍ let's start, ଚାଲ ଚା ପିମା। ଆମର୍ ଦେଶିଆ ଷ୍ଟାଇଲ୍ ନେ ଚା କେନ୍ତା କରି ପିଆଇସି ଭାଇ, ତମେମାନେ କେନ୍ତା ପିଇସ କମେଣ୍ଟ ମାଧ୍ୟମରେ ବତାବ। ଆମର୍ ଜିନ୍ଦଗି ତ ଭାଇ ଏନ୍ତା, ଆମେ ଏନ୍ତା ଏକା ଚା ପିଇସୁଁ, ଖୁରି ଖୁରି ଅଡ଼ା ଅଡ଼ା ଲିଆ ଖେସୁଁ, ଖୁରି ଖୁରି ଚା ପିଇସୁଁ। ଆଉ ଚାଲ ମୋବାଇଲ୍ କେ ଟିକେ ସେଟିଂ କରିଦେସି। ଆଉ ଏବେ ଚାଲ ଚା ପିମା। ଆମର୍ ମ୍ୟାଡ଼ାମ୍ କହୁଛନ୍ ଯେ ନେକେ ମୋର୍ ଆଡ଼େ କ୍ୟାମେରା କେ ଟିକେ ନି ଦେଖା ବୋଲୁଛନ୍। ଫାଇନାଲି ମୁଇଁ ସେ ଡବା କେ ଆନଲି, ଲିଆ ଡବା କେ। ଆରୁ ଚାଲ ଏବେ ଆଉ ଟିକେ ଭଲ୍ କରି ଟିକେ ଫୋନ୍ କେ ସେଟିଂ କରିଦେସି। ମୁଇଁ ବି ତ କଲିଆ ଦିଶୁଛେଁ, କଲିଆ ଲୋକ୍ ଆର୍ କେନ୍ତା ଗୋରିଆ ଦିଶବି, ତାକେ କଲିଆ ତ ଦିଶୁଛେ। ଆଉ ଏବେ ଫୋନ୍ କେ ଏବେ ରଖିଦେଲି। ଆଉ ଚାଲ ଭାଇ, ଏବେ let's start, ଚା ପିମା ଚାଲ। ଫୋନ୍ ଷ୍ଟାଣ୍ଡ ଗୋଟେ ତ ଆନବାର୍ ପଡ଼ବା, ଫୋନ୍ ଷ୍ଟାଣ୍ଡ ବି ନି ନା। ତ ହେଥିର୍ ଲାଗି ଫୋନ୍ କେ ଇଆଡ଼େ ସିଆଡ଼େ ରଖିକରି ସୁଟିଂ କରବାର୍ ପଡୁଛେ। ବହୁତ ଜଲ୍ଦି ଆନମା ଯେ, କିଛି ଟେନସନ୍ ନାଇଁ, ଭଗବାନ କଲେ ସବୁ କିଛି ହେଇଯିବା। ଆଉ ଏବେ ଆମର୍ ଦେଶିଆ ଷ୍ଟାଇଲ୍ ନେ ଦେଖ କେନ୍ତା ଚା ପିସୁଁ, ଗିନା ଗିନା, ଆଉ ଲିଆ ବି କେନ୍ତା ଖେସୁଁ ଦେଖ। ଓହ, ମଜା ତ ଲାଗି ଯାଉଛେ ଭାଇ। ଚାର୍ ଲିଆ ଏନ୍ତା ସୁରପୁଟି କରି ଖାଇବାଟା ତାର୍ ଗୁଟେ କମ୍ବିନେସନ୍ ଟିକେ ଅଲଗା ହେ। ଆଉ ତମେ ମାନେ କେନ୍ତା କରି ଚା, ତମ ଆଡ଼େ କେନ୍ତା କରି ଚା ପିଇସ ବେଲେ କେନ୍ତା ଟାଇପ୍ ରେ ପିଇସ? ଆମ ଆଡ଼େ ତ ଏନ୍ତା ଗିନା ଗିନା ପିଇସ, ତମ ଆଡ଼େ ନେ କପ୍ ଫପ୍ ରେ ପିଉଥିବ କି ଗିଲାସ ରେ ପିଉଥିବ। ଆମେ ତ ଭାଇ ଦେଶୀ ଲୋକ୍ ପୁରା, ଦେଶୀ ଗାଁ ଗଲିଆ ଲୋକ୍ ପୁରା, ଗାଉଁଲି ଷ୍ଟାଇଲ୍ ରେ ଏକା ଚା ଆର୍ ଲିଆ ଖାଏସୁଁ। ଆମର୍ ସକାଲର୍ ନାସ୍ତା ହେଲା ଚା ଆର୍ ଲିଆ ଆମର୍ ଜୀବନ୍ ନା। ଚା ଆର୍ ଲିଆ ହେଇଗଲେ ଜିନ୍ଦାବାଦ୍, ପୁରା 12 ବଜା ଲଙ୍କି ଯିବା। ତାପରେ 12 ବାଜଲେ ନେକେ ଖାନା ଖାଆଯିବା। ଆଉ ଅନ୍ୟ ଲୋକର୍ ଭଲିଆ ନେକେ ଆମେ ସିଙ୍ଗଡ଼ା, ବରା ସେନ୍ତା ନାଇଁ, ସିଷ୍ଟମ୍ ଆମର୍ ନାଇଁ ନା। ସକାଲେ ଚା ଆର୍ ଲିଆ ଟିକେ ମିଲଲା ବେଲେ ଆମେ ଜିନ୍ଦାବାଦ୍ ହେ। ତ ଆଉ କିଏ ଗୋଟେ ଭାଇ ଗୋଟେ ଡାକଲା କେନେ କା, ସେ ବାର ଦେଖି ଦେଖି କାଁ କରୁଛୁ କହେଲା କେନେ କା, ମୁଇଁ ଦେଖୁଥିଲି ଆଉ ଚା ପିଉଥିଲି। ଚାଲ ମିଲବା ନେକ୍ସଟ ଭିଡିଓ ନା।